ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇଟା ହଉଛେ ସକାଳର ଟାଇମ୍, ଯେନ୍ଟା କି ମୋର୍ ପୂଜା ପାଠ ଗଧା ପଧା ସରିଲାନ, ଆଉ ମୁଇଁ ଚାଉଲ୍ ଲଗେଇ ଦେଇଛେଁ। ଆଉ ଇଟା ଦେଖୁନ୍, ଜହ୍ନି କାଟୁଛେଁ, ଜହ୍ନି ଯେନ୍ଟା କି ପୁଚକି ଜହ୍ନି। ତ ହେଟା ମାନେ ଆପଣମାନେ ନାଁ ଶୁନିଛନ୍ କି କାଣା, ଆଉ କାଣା କହେସନ୍ ଯେ ଆପଣମାନଙ୍କର ସାଇଡ଼୍ ମାନଙ୍କୁ ବତାବେ କମେଣ୍ଟ ବକ୍ସରେ। ଇଟା ଭେଣ୍ଡି ଆଉ ପୁଚକି ଜହ୍ନିକେ ମୁଇଁ କାଢ଼ିଛେଁ। ଇଟାକେ ନିକା ଛଞ୍ଚା ନାଇଁ ହୁଏ, ଇଟା ଛାଲି ଥିସି ଆଉ ଭଜା ହେସି। ତ ଭାଜ୍ମି ଇଟାକେ। ଆଉ ଭିଡ଼ିଓ ନିକା ମୁଇଁ 2 ଦିନ୍ ହେଲାନ ନାଇଁ ବି କରବାର୍ ଆର୍ ନାଇଁ ବି ଦେବାର୍। ତ ହେଥିର୍ ଲାଗି ଇଟା ଆଜିରଟା ଆଜି ପୁରା ଫ୍ରେଶ୍ ଭିଡ଼ିଓ ଯାଉଛେ। ତ ଦେଖୁନ୍, ଟିକେ ଟିକେ ଇଟା ଚେର୍ ଅଛେ, ହେଟାକେ ମୁଇଁ ଅଲଗେଇ ଦଉଛେଁ ଆଉ ଏଟାକେ ଭାଜ୍ମି। ଆଉ ଦିନେ ଭାଜିଥିଲି ନାଇଁ କାଁ, କମ୍ ହେଇକରି ବଢ଼ିଆ ଲାଗ୍ଲା। ବାକି ଇଟା କେଜେ ମୁଇଁ ଘିନି ଆଇଛେଁ, ତ କେଜେ ତାକ ସବୁକେ ଭାଜୁଛେଁ। ଇଟା କାଣା ଟିକେ ନୁ ହେଇଯାଏସି। ବାକି ଏନ୍ତାଟା ଛୁଆମାନେ ବି ନାଇଁ ଖାନ୍, ଖାଲି ଯେତେ ଖାଇବ ଆମର୍ ଇ ଲେଡ଼ିସ୍ ମାନେ। ତ ଏଇଟା ଦେଖୁନ୍, ଛାଲି ଅଛେ, ଥାଲିରେ ରଖିଦେଇଛେଁ। ତ ଆଉ ଇଆଡ଼େ ଦେଖୁନ୍, ତେଲ୍କେ ବି ମୁଇଁ ଗରମ୍ କରିଦେଇଛେଁ। ଆଉ ଖାଲି ତେଲ୍ ଆର୍ ଇଟାକେ ଦେଇକି ନେଇକେ ନୁନ୍ ମିର୍ଚା ଦେଇକିରି ସାଧା ଭାଜ୍ମି। ତ ଦେଖମା କେତେ ଦୂର୍କେ ସେୟାର୍ କରିପାରୁଛେଁ କି ନାଇଁ ପାରୁଛେଁ ଯେ। ଫୋନ୍ କାଣା କି ଇହାଛିନି ଛୁଆ ନେଇକିରି ପଢ଼ୁଛେ କିନି, ଲେଖା ଲୁଖି କରୁଛେ। ତ ହେଥିର୍ ଲାଗି ମୁଇଁ ତାର୍ ଟିଉସନ୍ରୁ ଆଉଛେ, ଲେଖା ମାନେ ନୋଟ୍ ମାନେ, ତ ହେଥିର୍ ଲାଗି ମୁଇଁ ନାଇଁ କରିପାରବାର୍ ନ ଭିଡ଼ିଓ ବି। ତ ନାଇଁ କରି ଧନୁ, ନାଇଁ କରାସି, ନାଇଁ କର, ନାଇଁ କର, ଚାଚା ଗାଇଲ୍ ଦେବା, ନାଇଁ କର, ତାର୍ ସବୁ ରଖିଛି, ନାଇଁ କର। ତ ଇଟା ଦେଖୁନ୍, ମୁଇଁ ତେଲ୍ ଟିକେ ଦେଇଦେଲି, ତାପରେ ଇଟା ଭାଜି ପକଉଛେଁ। ଆଉ ଇଟା ନେଇକେ ଛାଞ୍ଚିଲେ ବିଲକୁଲ୍ କିଛି ନାଇଁ ବାହାରି, ଭିତର ମାଂସ ଯେନ୍ ଥିବା ନେଇକେ, ମାଂସ ନେଇକେ ହେଟା ଗୁଦାଲ୍ ମାନେ ହେନ୍ତାଟା କିଛି ବି ନାଇଁ ବାହାରି। ଆଉ ସେ ଜହ୍ନି ମାନକୁ ଯେ ଯଦି ଛାଲି ଅଲଗାବ ନେଇକେ, ହେଥିରେ ବାର୍ସି ରାନ୍ଧି ବି ହେସି। ବାକି ଇଟା ନେଇକେ ଇତାର୍ ଟେଷ୍ଟ ପୁରା ଅଲଗା, ମତେ ବହୁତ ବଢ଼ିଆ ଲାଗ୍ସି ଏନ୍ତାଟା। ପଖାଲ୍ ଭାତ୍ କରବ ଆଉ ଭାଜ୍ବ ବି ତ ଭଲ୍ ହେସି। ତ ଚାଲୁନ୍, ଆଉ ଟିକେ ହେଇଯାଉ, ତାପରେ ଦେଖୁଛେଁ। ତ ଇଟା ଦେଖୁନ୍, ରନ୍ଧା ବଢ଼ା ସରଲା, ତାପରେ ଇଟା ମୁଇଁ ଚାଉଲ୍ ପାଛୁରୁଛେଁ। ଆଉ ଜହ୍ନିକେ ସେୟାର୍ କରି ନାଇଁ ପାରିଲିନ, ମୋର୍ ଫୋନ୍ ଗଲା, ମୋର୍ ପୁଅ ନେଲା, ଲେଖା ପଢ଼ା କଲା, ଆଉ ଭିଡ଼ିଓ ନାଇଁ କରି। ଆଉ ଇଟା ଦେଖୁନ୍, ଚାଉଲ୍ରେ ନେଇକେ ଏତେ ସୁରି ପୋକ୍, ଏତେ ସୁରି ପୋକ୍ ହେଇଛନ୍ ଯେ ନେଇକେ, ଏଥିର୍ ଲାଗି ବୋଲିକି ସବୁଆଡ଼େ ପୁରା ଯିବେ। ଆଉ ଚାଉଲ୍ ମାନଙ୍କୁ ବି କାଣା ହେଲାନ କିଏ ଜାନେ, ଅରୁଆ ଚାଉଲ୍ ମାନେ। ତ ଅରୁଆ ଚାଉଲ୍ ନାଇଁ ଇହାଛିନି ଉପାସ୍ ବାହାର୍ ବି ନାଇଁ ପଡ଼ବା, ତ ହେଥିର୍ ଲାଗି ଅରୁଆ ଚାଉଲ୍ ଯେନ୍ଟା ଘିନା ହେଇକିରି ଯେନ୍ଟା ଅଛେ ନେଇକେ, ହେତେ ତ ନାଇଁ ଥିବା, ଗୁଡ଼ା ଧୁମତେ ପଡ଼ିଥିବା, ସେଥିର୍ ଲାଗି ସେ ସୁରି ପୋକ୍ ପେଗିଥିବେ। ତ ଇଟା ଦେଖୁନ୍, ଇଟା ଉଷୁନା ଚାଉଲ୍, ଇଥିରେ କେତେଟେ ସୁରି ପୋକ୍ ଦେଖୁନ୍ ଲାଗିଛନ୍। ଆଉ ପୁରା ମୁଇଁ ଡେକ୍ଚି ଚାଉଲ୍ ସବ୍ ପାଛ୍ରିଲି। ଆଜି ଭାବିଲି କି ଜଲ୍ଦି ଟିକେ ରନ୍ଧା ବଢ଼ା ସାରିକି ଆଜ୍ଞା ଇଟା ପାଛ୍ରିମି ବୋଲିକିରି, ବାକି ଇଟା 2 ଦିନର୍ ଭିଡ଼ିଓ। ହେ ଜହ୍ନି ଯେନ୍ କାଟିଲି, ହେଟା ସକାଲର୍ ଭିଡ଼ିଓକେ ମୁଇଁ ଏଥିରେ ଆଡ଼୍ କରିଦେଇ। ଆଉ ଇଟା ହଉଛେ କାଲିରର୍ ଭିଡ଼ିଓ। ତ ଇଟା ଦେଖ, ଦୁଇ ବେଗ୍ ଥିଲା, ହେଟା ମୁଇଁ କାଢ଼ଲିନ। ଗଲାନ, ହେନ୍ତା କରୁଛେ 4:30 ଆଉ 4 ବାଜଲେ କି ଲାଇଟ୍ ପଲେଇ ଯାଉଛେ। ପୁରା ବାରି ଆଡ଼କେ ଆଇଛୁଁ। ଆଜି ଆପଣମାନଙ୍କୁ ଗୁଟେ ବଢ଼ିଆ ଜିନିଷଟେ ଦେଖାମି। ଆଉ ଯେନ୍ଟା କି ଆମେ ଛୁଆ ବେଲେ ହେନ୍ତାଟା ବାହାର୍ କରୁଥିନୁ, କେତେ ଢୁକୁ ବାହାର୍ କରୁଥିନୁ, ଯେନ୍ଟା କି ନାଇଁ କେଁ, ଆପଣମାନେ ବି ଦେଖିଥିବେ, ଗାଁ ମାନକୁ ଧୁଇଲ୍ ଗଦାରେ ଥିସନ୍, ସାଇଡ଼୍ ମାନକୁ ଛୋଟ୍ ଛୋଟ୍ ଗାର୍ କରିଥିବେ, ଆଉ ସେ ଭିତରେ ଯଦି ସୂତା ଗୁଟେ ମୁଡ଼ିକରି ଢୁକେଇ ଦେବ ନି କେଁ, ତ ହେ ଭିତରୁ ଛୋଟ୍ ଛୋଟ୍ ପୋକ୍ ମାନେ ବାହାରସନ୍। ତ ହେଟା ନିକେ ଆମକୁ ବହୁତ ମଜା ଲାଗେ ଛୁଆ ବେଲେ ବାହାର୍ କରାବାର୍ କେ, କିଏ କେତେଟା ଢୁକୁ ବାହାର୍ କରି ପାରମା ବୋଲୁଁ, ଆଉ ସେଟାକେ ଆମେ କମ୍ପିଟିସନ୍ କରୁଁ ଖେଲବାର୍ ଇଏରେ। ତ ଚାଲୁନ୍, ମୁଇଁ ନାଇଁ ଦେଖିଥି, ଆମର୍ ଇନ ତ ନାଇଁ ହଉଥି, ବାକି ହେ ଧୁଇଲ୍ ଗଦାରେ ନିକେ ଯେନ୍ ଅଛେ ଟିକେ, ହେନେ ହଉଛେ। ମୁଇଁ ଆପଣଙ୍କୁ ବ୍ୟାକ୍ କ୍ୟାମେରା କରିକି ଦେଖଉଛେଁ। ଆଉ ଗୁଟେ ଢୁକୁ ବାହାର୍ କରାମି, ନାଇଁ କର୍, ମୁହଁକେ ଆସ୍ବା। ଆଉ ଇ ଗଛର୍ ମାଜାଟା ପୁରା ସେଓ ଖାଇଲା ବି ଲାଗୁଛେ ଇଟା। ତ ଇଟା ହେଇଥିଲା ଆଗୁ କେତେଟେ, ବାକି ମୋର୍ ଦେଢ଼ଶୁର୍ ନେଇକେ ଆଇଥି, ପୁରା ଗଛେ ମାଜା ଆସିଥିଲା, କାଟି ଦେଇଥିଲେ। କାଟି ଦେଇଥିଲେ ଯେ ନେଇକେ ହେଦିନୁ ନାଇଁ ହେଇଥେ, ତ ଇଥର ହେଇଛେ। ଦେଖୁନ୍, ଛୋଟେ ଲରି ବାଗିର୍ ହେଇଛେ। ଆଉ ଏଥିରେ ନେଇକେ ମାଜା ଫଲିଛେ, ଗୁଟେ ଯୁଡ଼ି ଫଲିଛେ, ତ ଇଟା ବହୁତ ବଢ଼ିଆ ଲାଗ୍ସି, ପୁରା ସେଓ ଖାଇଲା ବାଗି ଲାଗ୍ସି। ଦେଖୁନ୍, ମିଲ୍କି ପଲେଇ ଆସ୍ଲାନ ମାଜା। ଆଉ ଏଇଟା ଦେଖୁନ୍, ପସଲା ଥି ଭାତ୍ ଦିଆ ହେଇଛେ ହଂସ ମାନ। ଚାଲ୍, ଏବେ ମାଜା ଆନଲାନ, ଚାଚା ଦେ। ତୁଇ ଗୁଟେ ନେ, ନେ ଗୁଟେ ନେ। ତ ଇହା ଭଲ୍ ଲାଗୁଛେ ମାଜା ପାନି ଟିକେ ପାଇଲା କେ। ତ ଇଟା ଦେଖୁନ୍, ଆମେ ବାରି ଆଡ଼କେ ପଲେଇ ଆଇଛୁଁ ସମସ୍ତେ, ନାନୀ ବି ଆଇଛନ୍, ଛୁଆମାନେ ବି ଆଇଛନ୍। ଛୁଆମାନଙ୍କୁ ଯେତେବେଲେ କହେଲି, ଆମେ ଛୁଆ ବେଲେ ଢୁକୁ ବାହାର୍ କରୁଥିନୁ ରେ ବାବୁ, ଚାଲ୍ ବାହାର୍ କରାମା ବଏଲି ଯେ ନିକେଁ, ସେ ବଏଲା କିନି କେନ୍ତାଟା ସେ ଢୁକୁ ଗୋ ମା ବୋଲଛେ। ତ ଏବେ ତ ସବୁ ଫୋନ୍ର ଜମାନା ହେଲାନ, ଛୁଆମାନେ ଫୋନ୍ ଦେଖିକି ନିକେଁ ଖାଲି ଗେମ୍ର କଥା ଜାନୁଛନ୍, ବାକି ଏନ୍ତା କଥା ବାହାରିଆ ଜିନିଷ୍ କେନୁ ଜାନୁଛନ୍? ଢୁକୁ କାଣା ଯେ ନି ଜାନବା, ସେ ସାତ୍ ବହନୀ ଯେନ୍ ଥିସନ୍ ଲାଲ୍ ଲାଲ୍ଟା, ହେଟା ମାନେ କାଣା ଯେ ନି ଜାନବା। ତାପରେ ଯେ କେତେ ଜିନିଷ୍ ମାନେ ନାଇଁ ଦେଖବା, ନାଇଁ ଜାନବା। ତ ଇଟା ଦେଖୁନ୍, ଆମର୍ ଗାଁ ମାନକୁ ବହୁତ୍ ଏନ୍ତା ଦେଖବାର୍କେ ମିଲସି। ଆଉ ଇନେ ହେନ୍ତାଟା ମୁଇଁ ନାଇଁ ଦେଖୁଥେଁ। ଦେଖୁନ୍, ହେତେ ଦିନ ମୁଇଁ ଆସ୍ଲେ ନ ଇଆଡ଼େ ନାଇଁ ହେନ୍ତା କରୁଥେଁ, ଢୁକୁ ମାନେ ନାଇଁ କୁଡ଼ୁଥେଁ। ବାକି ଇହାଛେନି ଇନେ ଦେଖିଲି ଛଅ ସାତଟା ଗୁଡ଼ା ଅଛେ। ତ ମୁଇଁ ବଏଲି ଚାଲ୍ ଦେଖାମି କେନ୍ତା ବଢ଼ିଆ ଜିନିଷ୍ଟେ ବଏଲି, ଆର୍ ତାହାକେ ଦାଖି ଆନିଛେଁ ଦେଖବୁଆ ବୋଲିକରି। ତ ଏ ଦେଖୁନ୍, ଏଟା ମୁଇଁ କାଢୁଛେଁ ସୂତା ଟିକେ ଧରିକରି ନିକେ। ଆମେ ଏନ୍ତାଟା ଛୁଆ ବେଲେ ବହୁତ୍‌ରେ କାଢୁଥିଲୁ। ଆଉ ଯେନେ ଖଜୁର୍ ବୀଜା ଥିବା ନିକେ, ସେ ଖଜୁର୍ ବୀଜା ପୁରା ଗଜା ହେଇଥିବା, ସେଟାକେ କାଢିକରି ଖଜୁର୍ ଗଛ୍‌କେ ମାଏଟ୍‌କେ କାଢିକି ସେ ଖଜୁର୍ ବୀଜାକେ ରେଥିକରି ଆମେ ଖାଉଥିଲୁ, ବହୁତ୍ ମିଠା ଲାଗେ ହେତେବେଲେ। ତ ହେନ୍ତାଟା ମାନେ ଯେନ୍ଟା କି ଖଜୁର୍ କନ୍ଦା, ହେଟା ବି ଖାଇଛୁଁ। ଖଜୁର୍ ବେଟି ଯିମୁ, ବହୁତ୍ ଜିନିଷ୍ ମାନେ ଛୁଆ ବେଲର୍ ଟାଇମ୍ ତାମାନେ ସୋର୍ ପଡ଼୍ସି। ଆଉ ଇଟା ଦେଖୁନ୍, ଛୁଆ ବେଲେ ଆମେ କରୁଥିଲୁ। ଇଟା ମୁଇଁ ତାହାକେ କହିକରି ନେଇକେଁ ଇଟା ମୁଇଁ ବି ବାହାର୍ କରୁଛେଁ। ତ ମୁଇଁ କେତେଟେ ବାହାର୍ କରି ପକେଁ, ସମକର୍ନୁ ବେଶୀ ବାହାର୍ କରି ପକେଁ, କାଁ ଥିଲେ କି ମୋର୍ ସୂତା ଟିକେ ମୁଟା ଥାଏ କିନି। ତ ସୂତା ଯଦି ମୁଟା ଥିଲା, ଟିକେ ଗୋଲ୍ କରିଦେବ ଆର୍ ଭିତରକେ ଢୁକେଇ ଦେବ ବଏଲେ ନେଇକେଁ, ଇ ପୋକଟା କାଣା ଖାଇବାର୍‌କେ ଦଉଛେ ବଲସି ଆର୍ ଭିତରକେ ଯିବେ କି ନିକେଁ, ସେ ପୁରା ଚାବି ଦେସି। ତ ଚାବି ଦେଲା କି ସୂତାକେ ଉପରକେ ଘିଚି ଆନବ ତ ସେ ବାହାରି ଆଏସି। ତ ଦେଖୁନ୍, କେତେଟା ମୁଇଁ ବାହାର୍ କରୁଛେଁ, ବାକି ସେ ଆସ୍ବାର୍ ନି। କାଏଁଥିର୍ ଲାଗି ଇଟା ମୋର୍ ସୂତା ଟିକେ କର୍ ପତଲା ଅଛେ। ତ ଏନ୍ତାଟା ମାନେ ଆପଣମାନେ କିଏ କିଏ ବାହାର୍ କରିଛନ୍ କେଁ, ମତେ କମେଣ୍ଟ ବକ୍ସରେ ସିଓର ଜଣାବେ। ତ ଆଉ ସାତ୍ ବହନୀ ଦେଖିଛନ୍ କେଁ? ଦେଖିବେ, ଏନ୍ତା ବର୍ଷା ମାସ୍ ହେଇଗଲେ ନେଇକେଁ ଏତେ ସାତ୍ ବହନୀ ପୁରା ଲାଇନ୍ ଲାଇନ୍ ହେଇ ଯାଉଥିବେ ନ ଆଣ୍ଡ ମାନକୁ ହେଟା ମାନେ। ତାପରେ ଯେ ଦୁଇ ସାଇଡ୍ ବହୁତେ ଧୁଇଲ୍ ଛତି ଫୁଟିଥିବା କାଣା ବାଗି, ଆଉ ଯେ ସାତ୍ ବହନୀ ଲାଇନ୍ ଲାଗିଥିବେ। ତ ଦେଖୁନ୍, ଦେଖୁନ୍, କେଡ଼େଟେ ପୋକ୍ ଦେଖୁନ୍ ବାହାରଲା। ଇଟା ହଉଛି ଢୁକୁ। ତ ଇଟା ଆମେ ଢୁକୁ କୁଡ଼ି ଯାଉଛୁଁ ବଲୁନ୍ ଆଗୋ, ଛୁଆ ବେଲେ ଚାଲ ଢୁକୁ କୁଡ଼ମା ବଲୁଁ। ତ ଆପଣମାନଙ୍କୁ ଦେଖେଇଦେଲି, ବହୁତ ବଢ଼ିଆ ଲାଗ୍ସି ହେନ୍ତାଟା କରବାର୍‌କେ। ତ ଇଟା ଦେଖୁନ୍, ମୁଇଁ କରି ପକାଲି, ଯାହା ଥିଲା ପୁରା ଛଅ ସାତଟା ନେଇକେଁ ସବୁ କଲି। ବାକି କେତେଟା ଥି ବାହାରଲା ଆର୍ କେତେଟା ଥି ନେଇକେଁ ଭିତରକେ ଢୁକି ଗଲେ। ସୂତା ଯଦି ଟିକେ ମୁଟା ନାଇଁ ହେବା ନେଇକେଁ ତ ହେନ୍ତା ହେସି। ଆଉ ଇଟା ଦେଖୁନ୍, କେତେ ଦୁରିଆ ଅଛେ, ପୁରା ସବୁ ଫଟା ଟୁଟା ଇନେ ହିଁ ଗଦା ହେଇଛେ। ଆମର୍ ଘରେ ନେଇକେଁ ହେଲେ ନାଇଁ ହେଲେ ଦୁଇଟା ଫ୍ରିଜ୍ ପୁରା ଭଙ୍ଗାଟା ଅଛେ। ଆଉ କେତେ ଦିନ ମୁଇଁ କହୁଛେଁ ଫ୍ରିଜ୍‌କେ ଦିଅ ବୋଲି, ବାକି ଘରେ ଯେନ୍ ମାଲିକ୍ ଥିସନ୍ ଇ ଲୋକର୍ ଉପରେ, ତାଙ୍କର୍ ଫେର୍ ଇଟା ନେବାକେ ପଡ଼୍ସି କିନି ଆଦେଶ୍ ଫେରି। ସେମାନେ ଯଦି ହଁ ବୋଇଲେ ତ ହଁ, ନାଇଁ ବୋଇଲେ ତ ନାଇଁ। ତ ହେଥିଲାଗି ଇ ଜିନିଷ୍ ମାନେ ସବୁ ପଡ଼ି ରହିଛେ। ଆର୍ ମୋର୍ ବାଗି ଯଦି ହେତା ନାଇକେଁ, ମୁଇଁ ପୁରା ସବୁ ନେଇକିରି ବିକି ଦେତି। ବାକି କାଁ କରବ, ଇ ଲୋକର୍ ଜିନିଷ୍ ସେଟା ନି ସେ ନା, ଇ ଲୋକ୍ ଥୋଡ଼ି ନା ବୁଆସନ୍ ଆନିଛ କି ଇ ଲୋକର୍ ଜିନିଷ୍ କି ଇ ଲୋକର୍ ଘର୍ ଦୁଆର୍ ସେଟା କରିପାରବ। ହେଲେ ଘର୍ ଦୁଆର୍ ବେଲେ କାଣା, ଇଟା ପାଞ୍ଚ ଲୋକର୍ ଅଛୁ ଘର୍ ଦୁଆର୍, ବାକି ଅଲଗା ଅଲଗା ରହେବ କି କାଣା କରବ ବେଲେ ଇ ଲୋକର୍ ଘର୍ ଦୁଆର୍ ଇ ଲୋକକୁ ଏକା ଲୋଭ୍ ଲାଗ୍ସି, ନାହେଲେ ଶାଶ୍ ଘରଟା ତ ଘର୍ ଦୁଆର୍ ଏକା। ତ ଇଟା ଦେଖୁନ୍, ଭଙ୍ଗା ଫ୍ରିଜ୍ ବହୁତ୍ ଦିନ୍ ହେଲାନ ପଡ଼ିଛେ। ଆଉ ଗୁଟେ ଦେଖୁନ୍ ଭିତରେ ଅଛେ, କବାଟ୍ ନାଇଁ ଲାଗ୍ବା। ତ ଇଟା ମାନେ ଦେଇ ଦେଇ କରି ନେଇକେଁ ଏନ୍ତା ଭଙ୍ଗା ଟୁଟା ଯେତେ ହେବା, ଆଉ ନୂଆ ଫ୍ରିଜ୍ କି ନୂଆ ଗଡରେଜଟେ ଧରି ଆନଲେ ମୋର୍ ହିସାବେ ବହୁତ୍ ଭଲ୍ ହେତା। ତ ଚାଲୁନ୍, ଏନ୍ତା ବାହାରସି ଛୋଟ୍ ଛୋଟ୍‌ଟା ମାନେ। ଆଉ ଏନ୍ତା ଗୁଡ଼ା ମାନଙ୍କୁ ଦେଖଲା କି ମତେ ନେଇକେଁ କାଢ଼ବାର୍‌କେ ଇଚ୍ଛା ହେଲା, ତ ଏଟା ମୁଇଁ ଆପଣମାନଙ୍କୁ ବି ଟିକେ ସେୟାର କରିଦେଲି। ଆଉ ଏନ୍ତାଟା କିଏ କାଢ଼ିଛନ୍ କି କାଣା ଯେ ମତେ ସିଓର କମେଣ୍ଟ ବକ୍ସରେ ଜଣାବେ। ବହୁତ୍ ବଢ଼ିଆ ଲାଗ୍ସି, ଗାଁ ମାନଙ୍କୁ ବହୁତ୍ ଏଟା ମିଲସି କରବାର୍ ଲାଗି। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ଏନା ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।